ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ମୋର୍ ସମ୍ବଲପୁରୀ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜି ବନାମା ବଟର୍ ପନିର୍। ସବୁ ଜିନିଷ ରେଡି କରି କରି ମୁଇଁ ରଖିଦେଲିନ। ଦେଖୁନ୍ କାଣା କାଣା ଲାଗ୍‌ବା ଯେ। ଅତି ସିମ୍ପଲ୍‌ରେ ବନାମା, ଅତି ମସଲା ମସଲି ଦେଇକରି ନାଇଁ ବନଉ। ଜଷ୍ଟ ଯେନ୍ତା ଘରୋଇ ମସଲା ଦେସନ୍ ହେନ୍ତା ବନାମା। କଢ଼େଇନ ତେଲ୍ ଗରମ କରି କରି ପନିର୍ ମାନଙ୍କୁ ଟିକେ କମ୍ ଆଞ୍ଚରେ ସବୁ କମ୍ କମ୍ ଲାଲ୍ କରି କରି ଛାନିଦେମା। ସବୁ ପନିର୍‌କେ ଛାନି କରି ରଖିଦେମା ସବୁ ପନିର୍‌କେ। ରଖ୍ଲା ପରେ କଢ଼େଇନୁ ତେଲ୍ ଅଲଗେଇ କରି ଟିକେ ବଟର୍ ଦେଇକରି, ବଟର୍ ଗରମ ହେଲା ବାଦ୍ ସେଥିନ୍ ପକେଇଦେମା ଆମେ ତେଜ୍ ପତର୍। ତେଜ୍ ପତର୍ ଗରମ ହେଲା ବାଦ୍, ଆପଣମାନେ ମୋର୍ ଚ୍ୟାନେଲ୍‌କେ ଘେ ଯାଉନ୍, ଭିଜିଟ୍ କରୁନ୍, କେନ୍ତା ଲାଗ୍‌ବା ଯେ ଦେଖୁନ୍। ତାର୍ ପରେ ପିଆଜ୍ ପକେଇ କରି ଭାଜ୍‌ମା ସେଥିନ୍। ପିଆଜ୍ ପକେଇ କରି ପିଆଜ୍ ଟିକେ ଲାଲ୍ ହେବାର୍ ତକ୍, ଅତି ଲାଲ୍ ନାଇଁ, ଟିକେ ଲାଲ୍ ହେବାର୍ ତକ୍ ଭାଜ୍‌ମା। ଆପଣ ଯାଉନ୍, ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍, ସେୟାର ବି କରୁନ୍, ଲାଇକ୍ କରୁନ୍। ପିଆଜ୍ ଟିକେ ଭାଜି ହେଇଗଲା ପରେ ହଲ୍‌ଦି ଦେଇଦେମା, ହଲ୍‌ଦି ପକେଇଦେମା ସେଥିନ୍। ତେଲ୍‌ନ ହଲ୍‌ଦି ଆଉ ମିର୍ଚା ଗୁଣ୍ଡ ଦେଲେ କଲର୍ ବହୁତ୍ ବଢ଼ିଆ ଆଏସି ସବଜିର। ଆଉ ବାଟିକରି ରଖିଥିମା ମସଲା, ପିଆଜ୍, ଅଦା, ଲେସୁନ୍‌କେ ପକେଇଦେମା। ମସଲା ପକାମା। ମୁଇଁ ଟିକେ ଜହ ବାଟି ଦେଇଥିଲି, ଯେତ୍‌କି ଦରକାର୍ ହେତ୍‌କି ମସଲା ପକାବି। ମସଲା ଭାଜି ହେବା ତକ୍ ଘାଣ୍ଟୁଥିବେ। ବଟର୍ ଟିକେ ପୁଡ଼ି ଯାଏସି, ଲଟ୍‌କି ଯାଏସି ତ, ହେଥିର୍ ଲାଗି ଟିକେ ଘାଣ୍ଟୁଥିବେ। ତାପରେ ନୁନ୍ ଦେଇଦେବେ। ନୁନ୍ ଦେଇଦେବେ ଆଉ ଘାଣ୍ଟବେ ଭାଜି ହେବାର୍ ତକ୍। ଦେଖୁଛନ୍, ସବୁଆଡ଼େ କରୋନା, କରୋନା, କରୋନା। ସବୁଆଡ଼େ କେନ୍ତା ପରିସ୍ଥିତି ହେଲାନ ଯେ ଶୁନ୍‌ଲେ ସବୁ ଡର୍ ଲାଗି ଯାଉଛେ। ଆପଣମାନେ ଘରେ ରହେବେ, ଘରେ ଥିବେ, ଭଲ୍ କରି ଥିବେ। ମୁଇଁ ବି ଭଲ୍‌ସେ ଅଛେଁ। ନୂଆ ନୂଆ ଚ୍ୟାନେଲ୍ ଏ, ମୋର୍ ଚ୍ୟାନେଲ୍‌ର ନାଁ ଅଙ୍କିତ କ୍ରିଏସନ୍ ସମ୍ବଲପୁରୀ ଚ୍ୟାନେଲ୍। ଘେ ଯାଇକରି ଭିଜିଟ୍ କରୁନ୍, ଭଲ୍ ଲାଗଲେ ସବସ୍କ୍ରାଇବ୍ କରୁନ୍। ମସଲା ଭାଜି ହେଇଗଲା ପରେ ଟମାଟୋ ଦେଇଦେବେ। ଟମାଟୋ ଦେଇକରି ଘାଣ୍ଟି ଦେବେ ଟିକେ ଟମାଟୋକେ। ଭଲ୍‌ସେ ଘାଣ୍ଟି ଦେବେ ଟମାଟୋ ଆର୍ ଢାପି ଦେବେ ଟିକେ ଯେ ସିଝିଯିବା। ଦେଖୁନ୍, ଟମାଟୋ ପୁରା ସିଝିଗଲାନ। ତାହାକେ ପାତିଆନ ଟିକେ କେଚି କେଚି ଦେଲେ ସେ ମେଲ୍ଟ ହେଇଯାଏସି। କେଚି କରି ଘାଣ୍ଟି ଦେବେ। କସ୍ତୁରୀ ମେଥି ଆନିକରି ଟିକେ ଚୁରି କରି ହାତେ ଗୁଣ୍ଡ କଲା ବାଗିର୍ କରି କରି ଦେଇଦେବେ ଆଉ ତାହାକେ ଟିକେ ଭାଜି ଦେବେ। ଜହ ଭାଜବେ ନାଇଁ, ଜଷ୍ଟ ଟିକେ ଗୁଲେଇ ଦେବେ କସ୍ତୁରୀ ମେଥିକେ। ଦେଖୁନ୍, ତେଲ୍ ଛାଡ଼ି କରି କଢ଼େଇନ ମସଲା ବଢ଼ିଆ ସେ ଭାଜି ଗଲାନ। ତେରେ ଯେନ୍ ପନିର୍ ଛାନିକି ରଖିଥିବେ, ସବୁ ପକେଇଦେବେ। ମସଲା ସାଙ୍ଗେ ପନିର୍‌କେ ଗୁଲେଇ ଦେବେ। ଭଲ୍ କରି ପନିର୍‌କେ ଗୁଲାବେ। ଯେନ୍ତା ଜାନିଛେଁ ହେନ୍ତା କହୁଛେଁ, ଧୀରେ ଧୀରେ କରି ଶିଖ୍‌ମା। ତେରୁ ଆପଣଙ୍କୁ ଯେତ୍‌କି ଝୋଲ୍ ଦରକାର୍ ପାଣି ଦେଇଦେବେ। ବେଶୀ ଫୁଟାବାର୍ ନାଇଁନ, ଟିକେ ଜଷ୍ଟ ଫୁଟିଲେ ତ ହେଲା। ଟିକେ ଫୁଟିଗଲା କି ଆମର୍ ରେଡି ହେଇଗଲା ବଟର୍ ପନିର୍।